ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ନିକେ ଆମେ ଯେନ୍ ମିର୍କିଟିଆ ହେଇଛୁଁ, ସେଥିର୍ ଲାଗି ମୁଇଁ ନିକେ କାମ୍ ଧାମରେ ଏତେ ବିଜି ରହିଯାଉଛେଁ ଯେ ନିକେ ମୁଇଁ ଆଉ ଭିଡ଼ିଓ ଭଲସେ ବନେଇ ନି ପାରବାର୍ ନ ଇଟା। ଆଉ ଇଟା ମୁଇଁ ସକାଲୁ ଆଡ଼େ ଭିଡ଼ିଓ ବନଉଥିଲି ବେଲେ ଦେଖୁନ୍ କେତେ ଫୁଲ୍ ଫୁଟିଛେ ଯେ। ଆଉ ପୂଜା ନି କରବାର୍ ବୋଲିକି ନିକେ ଗୁଟେ ଗଛେ ଏକା ପାଞ୍ଚଟା ମନ୍ଦାର ଏକା ଫୁଟିଛେ। ଆଉ ଲାଲଟା, ପିଙ୍କଟା, ଅରେଞ୍ଜଟା କେତେ ମିଶିକରି ପୁରା 12-13ଟା ଫୁଲ୍ ଫୁଟିଛେ। ଆଉ ଇଟା ନିକେ ଡେଲି ଡେଲି ଫୁଲ୍ ଫୁଟୁଛେ। ଯେତେବେଲେ ଆମେ ପୂଜା କରମୁ, ସେତେବେଲେ ଆଉ ନି ଫୁଟେନ, ହେନ୍ତା ଏକା ହେଇଛେ ସବୁ ଜିନିଷ୍। ଆଉ ଇଟା ଦେଖୁନ୍ କେତେ ଅରେଞ୍ଜ କଲର୍‌ର ଫୁଲ୍ ମାନେ ଇଟା ଫୁଟିଛେ, ଆଉ ପିଙ୍କଟା ତିନିଟା ଫୁଟିଛେ। ସବୁଥିରୁ ବଡ଼ ନିକେ ସାଇଜ୍ ଅଛେ ବେଲେ ନିକେ ଅରେଞ୍ଜଟା। ଆଉ ନିକେ ମସ୍ତ ପାଗ୍, କାଣା କହେମି ଆଉ, କପଡ଼ା କାଚବାର୍ ଅଛେ। ଆଉ ଇଆଡ଼େ ଯେ ବୋଲଛନ୍ ଖରା ଏକା ନି ହେବାର୍, ଯାହା ଖରା ହେଲା ହେଲା, ଯେତେ ଦିନ୍ ତ କପଡ଼ା ନି କାଚୁଥାଇ, ଇହାଦେ କପଡ଼ା କାଚମୁ ବେଲକେ ନିକେ ଖରା ଏକା ନି ହେବାର୍, କେନ୍ତା କାଣା କରମୁ ଯେ କେ ଜାନେ। ଆଉ ନିକେ ଆଉ 3 ଦିନ୍‌ର ରହେଲା, ତାପରେ ସଫା ସୁତର ଆମେ ଫେର୍ ହେଇଯିମୁ। ଦେଖୁନ୍ ମୋର୍ ଛାତ୍ ସବୁ ମୁଇଁ କାଲି ପୁରା ଏଇଟା ବନ୍ଧେଇଛେଁ ସବୁ, ପୁରା ସବୁ ସଫା କରିଛେଁ। ଏଇଟା ଏତେ ଅସ୍କଟ୍ ହେଇକରି ପଡ଼ିଥିଲା ଇ ଜାଗା, ନି କହୁନ ପୁରା। ଆଉ ଆଜି ଆମେ କପଡ଼ା, ଇ ସାତ ଶୀତଲ୍ ଅଛେ ଆଜି ଆମର୍, ବେଲେ ଆଜି କପଡ଼ା ଲତା କାଚମୁ ବୋଲିକିରି ଭାବଲା ବେଲକେ ସକାଲେ ହେଟା ଧୁବାକେ ଅଧା ଦେଲୁନ, ଆଉ ବେଲକେ ବର୍ଷା। ଏଇଟା ମୁଇଁ ଛୋଟ୍ ଛୋଟ୍‌ଟା ମାନେ ମାମୁନ୍‌ରଟା, ଇଶାରଟା କାଚି ଦେମି ଘରେ, ସେ ତାକର୍ ପାଏନ୍ ପୁନା ଛିଆଲାଟା ନିକେ ସବୁ ସର୍ଫରେ ଗୁଲି ଗୁଲା ଦେଇଛନ୍ ଆର୍ ଯାଇଛନ୍, ବେଲେ ଏଇଟା ପ୍ରବଳ ବର୍ଷା। କେନେ ସୁଖାମୁ ଯେ କି ଜାନେ। ଏଟା ପ୍ରବଳ ବର୍ଷା ହେଲାନ। ଆଉ ଇଟା ମାନେ ଦେଖୁନ୍ ସବୁ ସଫା କରିଛେଁ ଏଇଟା କାଲି, କେନ୍ତା ଅବସ୍ଥା ହେଇଥିଲା ପୁରା। ଏଟା ତ କୋଢ଼ୁ ବି ହେଲାନ, ରାନୀ ମଖମଲ ଗଛ୍ ଏଇଟା ଯେ ନିକେ କୋଢ଼ୁ ବି ହେଲାନ, କେନ୍ତା ଫୁଲ୍ ଫୁଟବା ଯେ କେ ଜାନେ। ଆଉ ଏଟା ସେ ସେଫ୍ଟି ଗଛ୍ ମାନେ ଯେନ୍ ଜଗେଇଥିଲେ ନିକେ, ଏଟା ମାନେ ବି ବଞ୍ଚିଛେ ତ। ଆଉ ଇଶାର ସାଇକେଲ ଗୁଟେ ଘିନଲା ଯେ ନିକେ, କେତେ ଏଇଟା 8 କି 9 କ୍ଲାସ୍‌ରେ ଘିନିଥିଲା। ଦିନେ ଟିଉସନ୍ ଟିକେ ଦୁରିଆ ହେଲା ବୋଲିକିରି ଗଲା, ଏଭେ ତ ଆଗୋ, ଏଭେ ତ ସ୍କୁଟି ନି ହେଲେ ନି ଚଲବାର୍। 2 ଦିନ ଚଲେଇଥିବା। ଆରେ ଭିତରେ ଥିଲା ଯେ ବାହାର କରିଥିଲି, ଘର ଦୁଆର ସଫା କଲି ଯେ। ଆଉ ବର୍ଷା ଦେଖୁନ୍ କେନ୍ତା ବର୍ଷା ହେଲାନ ଯେ ଏଇଟା। ଏନ୍ତା ଯଦି ଆଡ଼ବେଷ୍ଟର ହେଇଥିତା ବେଲେ ଆରାମରେ କପଡ଼ା ଲତା ଶୁଖେଇ ହେଇଥିତା, ବାକି ଆମର ତ ନାଇନ, ଆଉ କାଁ କର୍ମା। ଏଇଟା ବି ସବୁ ସଫା କଲିନ। ଏଟା ପୁଛା ପୁଛି କରମି, ଆରୁ ଇନେ ଯାହା ବି କପଡ଼ା ଲତା ସଫାଟା ମାନେ ନିକେ ସେଟା ଇନେ ରଖମୁ। ବେଲେ ଇନେ ଏଇଟା ଏନ୍ଚା ଘର ପୁଛବାର୍ ଲାଗି ଦେଖୁନ୍। ଏଟା ପୁଛି ପୁଛା କରି ମହାପୁରୁ ମାନେ ବି ପଡ଼ିଛନ୍ ସବୁ। ଆଜି ଦେଖୁନ୍ ସବୁ ଘର୍ ଦୁଆର୍ ସବୁ ସଫା କଲିନ, ଖାଲି ବେଡରୁମ୍ ଆଉ ଗେଷ୍ଟ ରୁମ୍ ନି କରବାର୍ ତାଲି। ଆଉ ଏଇଟା ମାନେ ସବୁ ହେ ଉପର୍ ହେଟା ସେ ବଡ଼୍ ସୁଟକେସ୍‌ଟେ ଥିଲା ବି ନିକେ, ହେ ଉପର୍ ସଫା କରିକିରି ହେଟା ଜରି ଜୁରା ଭରିକିରି ଯେନ୍ଟା ୟୁଜ୍ ନି କରବାର୍ ସେଟା ରଖିଦେଇଛେଁ। ହେଟା ସବୁ ଜିନିଷ୍ ସେଟା ସବୁ କଲିନ। ଆଉ ଏଇ ଖଟଟା ମାନେ ସବୁ ଯାହା ଏଇଟା ଛୋଟିଆ ମୋଟିଆଟା ଅଛେ ହେଟା ପିନ୍ଧାଟା ମାନେ, ଆଉ 2 ଦିନ ତ ହେଟା ଅଛେ ତାଲି, ସେଥିର୍ ଲାଗି ଏଇଟା କଥଲି ପଟା ସବୁ ହେଟା ସବୁ ଦେଇଦେଲୁନ କାଚବାର୍ ଲାଗି। ଆଉ ବାକିଟା ମାନେ ଛୋଟିଆ ମୋଟିଆଟା ମାନେ ଘରେ କାଚମୁ ସବୁ। ଆଉ ସବୁ ସଫା ସଫି ସବୁ କଲିନ, ଏଇଟା ମାନେ ବି ସବୁ ସଫା। ଏଇଟା ମାନେ ଖାଲି ପୁଛବାର୍ ଟିକେ ବାକି ଅଛେ, ଗ୍ଲାସ୍ ମାନେ ସବୁ ଟିକେ ପୁଛମି, ଯେନ୍ଟା କି ଫେର୍ ଧୁଇଲ୍ ହେବା ତାଲି। ଗେଷ୍ଟ ରୁମ୍ ଆରୁ ହଲ୍ ବାକି ଅଛେ, ନହେଲେ ନି ହେଲେ ନିକେ ସବୁ ଏଇଟା ମାନେ ସବୁ ସଫା ସୁତର କଲିନ। ଆଉ ଇହାଦେ 12 ବାଜଲାନ, ଆଉ ଇହାଦେ ହେଟା ମୁଇଁ ଇହାଦେ ଜଷ୍ଟ ଗାଧେଲି। ଆଉ ସବୁ କାମ୍ ଧାମ୍ କରୁଥିଲି, ସେଥିର୍ ଲାଗି ଗାଧା ଗୁଧି କିଛି ନି କରୁଥିଲି। ଆଜି ରନ୍ଧା ବଢ଼ା କିଛି ଟେନସନ୍ ନିନ କିନି, ସେଥିର୍ ଲାଗି। ଆଉ ବାପା ମା ଲାଗି ହେଟା ଆନିଦେମୁ। ଆଉ ଆମେ ବି ଯିମୁ, ମାମୁନ୍ ଆସ୍ଲେ ଯିମୁ ବୋଲିକି ହେଟା ଅଟକିଛୁଁ। 12:30 ବଜେ ସେ ସ୍କୁଲରୁ ଆସ୍ବା। ଆଉ ଆମେ ଫେର୍ ତାହାକେ ଗୁଧେଇ ଗୁଧା ଦେମି ଆଉ ଯିମୁ ସମସ୍ତେ ଖାଇ। ଇଶା ଆଏବା 2 ବଜେ, ତାର୍ ଲାଗି ବି ଇଶା ବାପା ମାଁ ଲାଗି ଟିଫିନ୍ ଡବାରେ ଆନିଦେଲେ ଚଲବା। ଆଉ ପୁରା ମୁହଁ ପୁରା ଏତେ ଅସ୍କଟ୍ ଦିଶିଗଲାନ ଏଇଟା ନିକେ। ସାବୁନ୍ ସୁବୁନ୍ ହେତେ ମାଖଲା ପରେ ବୋଲେ ଟିକେ ଭଲ୍ ଦିଶୁଛେ। ଆଜି ତ ତେଲ୍ ବି ଟିକେ ମାଖି ଦେଇଛେଁ। ଆଉ ଖୋପା ଗୁଟେ ହେଇ ଦେଇଛେଁ, ହେନ୍ତା ପୁରା ପାଗଲ୍ ଲାଗିଗଲାନ। ଆଉ 2 ଦିନ ହେଲା, 7 ହେଲା, 9, 8, 9 ସରିଲେ ସରିଲା। ଆଉ ଇ ବଡ଼ାପା ନିକେ ଏନ୍ତା ଦିନେ ସେ ଖରାପ୍ ହେଲେ ଯେ ନିକେ କାହାକେ କିଛି ଅସୁବିଧା ନାଇଁ। ଦେଖ, ନୂଆଖାଇର କାମ୍ ହେନ୍ତେ ହିଁ କରବାର୍ ହିଁ ଥିଲା, ଯେନ୍ତା କି ମିର୍କିଟିଆ ହେଲେ ବି କରସୁଁ, ଆଉ ନୂଆଖାଇ କାମ୍ ଥରେରେ ପଟିଗଲା। ଆଉ ବିଚରା ହେତେବେଲେ ବହୁତ ତାକର୍ ଫ୍ୟାମିଲିକେ ବହୁତ ଭଲ୍ ପାଉଥିଲେ। ଆମର୍ ବାପା ମାନେ ନିକେ ସମସ୍ତେ ତାକର୍ କୁଟୁମ୍ବ ବେଲେ ନିକେ ଜୀବନ୍ ଏ, ବେଲେ କାହାକେ କିଛି ଅସୁବିଧାରେ ନି ପକଉନ୍, ପୁରା ସବୁ ସୁବିଧା ହଉଛେ। ଆଉ ଘର୍ ଦୁଆର ବି ସଫା ହେଇଗଲା ଥରେକେ, ଆଉ 2 ଦିନ ଗଲା ନୂଆଖାଇ। ବେଲେ କିଛି କାହାକେ କିଛି ଭିଡ଼ ବି ନି ପଡ଼ଲା। ହେନ୍ତେ ହିଁ ଡବା ଡାଲିଆ ବି ମାଜବାର ଥିଲା, କପଡ଼ା ବି କାଚବାର ଥିଲା, ଘର୍ ବି ସଫା କରବାର ଥିଲା, ବେଲେ ଥରେକେ ପଟିଗଲା। ତ ମୁଇଁ ଇଟା ଟିକେ ଶାଢ଼ୀ ସୁଢ଼ା ଟିକେ ପିନ୍ଧସି, ବାହାରସି। ଆଉ ସକାଲୁ କିଛି ନି ଖାଇବାର ତାଲି ପୁରା ମୁଡ୍ କିନ୍ଦରା ହେଲା ନା, ପାଏନ୍ ପୁନା ଟିକେ ପିଇସି ଆଉ ଆମେ ଫେର୍ ଯିମୁ ଇହାଦେ। ଖରା ବର୍ଷା, ଖରା ବର୍ଷା ପାଗଲ ଲାଗିଗଲାନ। ଯା ମା, ପଡ଼ିଛି, ବେଟି ଆନବୁ ଯା। ପର୍ଦା। ସାଁ ସାଁ ଲାଗିଯାଉଛି। ଆଜି ହଉଛେ 7 ଶୀତଲ, ଆଉ ନିକେ ମୁଇଁ ନିକେ ମତେ ଏତେ ଅଥା ଲାଗୁଛେ, ମୁଇଁ ଭଏସ୍ ଓଭର୍ ଦେଲା ବେଲେ ବି ନିକେ ଆର୍ ଆବାଜ୍ ବି ନି ବାହାରବାର୍ ନ। ଆଉ ଇଟା ଦେଖୁନ୍, ଇଟା ଇନକେ ଆସ୍ଲୁନ, ଇଟା ବସିଛୁଁ ଉପରେ ନିକେ, କାଁ ହେଲେ ସେ ନାନୀ ମାନେ ସବୁ ଖାନା ପିନା କରୁଛନ୍। ଆଉ ଆଜି ଦେଖୁନ୍, ଇ ବଡ଼ବାପାଙ୍କର୍ ତାଙ୍କର୍ ଚାରିଟା ଝିଅ ଆଉ ତିନିଟା ନାନୀ ଆଜି 7 ଶୀତଲ ଦେବେ, ଆଉ ଗୁଟେ ବଡ଼୍ ନାନୀ ଯେନ୍ଟା ସେ 9 ଶୀତଲ ଦେବେ। ବେଲେ ନିକେ ସେମାନେ ହେଟା ଖାଇ ପିଇ ସାରିଲାକେ ଆମେ ଇଆଡ଼େ ଇଟା ହେଥିର୍ ଲାଗି ଖାଉଛୁଁ। ଆଉ ପବନ ପୁରା କେତେ ପବନ ହଉଛେ, ସବୁ ଉଡ଼େଇ ଉଡ଼ା ନଉଛେ। ଆଉ ଏଇଟା ବାହାରେ ସିଆଡ଼େ ହେଟା ସବୁ ସିଆଡ଼ୁ ଆନି ପବନ ପାଇ ପାଇ କରି ଶୀତଲଟା ସବୁ ଖାନା ପିନା ବନା ଚାଲିଛେ କିନି, ବେଲେ ଇଆଡ଼େ ଏଇଟା ଆମକୁ ଅଲଗା ଲାଗେ। ଆମେ ଇଆଡ଼େ ବସିକରି ହେଟା ସମସ୍ତେ ଖାନା ପିନା କରୁଛୁ। ବାଇଗଣ ଥିଲା, ଗୁଟେ ନଥିଲା, ତୋତେ ଦେମି କେଁ? ଏଟା ମତେ ବଡ଼ ହେଲେ, ମୁଇଁ ଛୋଟ ହେଇଗଲେ ମତେ ଦେବା। ନାଇଁ, ହିଟଉ ତୁମି, ପିନଉ ତୁମି, ହିଟଉ ତୁମି, ପିନଉ ତୁମି। ନି ନା। ସେ ମଙ୍ଗଳସୂତ୍ର ଛିଡ଼ି ଗଲା। ମଙ୍ଗଳସୂତ୍ର ଲକେଟ୍ ଅଛି, ସେଟା ଉପରଟା ଛିଡ଼ି ଗଲା। ଛିଁବ, ଛିଁବ, ଛିଁବ ଦେଖ, ଛିଁବ ଦେଖ। ଖ ତ ଖ, ନି ଖାଇଲେ ଯ। ନାକକେ ଚାବି ଦେମି। ଆଉ ଇଟା ନିକେ ଆମର୍ ସବୁଥିରୁ ବଡ଼୍ ଦାଦା, ଇମାନେ ନିକେ ସୋନପୁର୍ ଥି ରହେସନ୍। ଆମର୍ ଯେନ୍, ଇଟା ଯେନ୍ ବଡ଼ାପା ନି ମରିଗଲେ କେନ୍, ତାଙ୍କର୍ ବଡ଼୍ ପୁଅ ବହ ଇଟା। ଆଉ ଇଟା ନାନୀ ହେଟା ଆରତୀ ନାନୀ ବସିଛନ୍। ଆଉ ଇଟା ସବୁଆଡ଼େ ମାନେ ଇଟା, ଇଆଡ଼େ ଆମେ ଛିଆଁ ନୂଆ କିଛି ବି ନି କରବାର୍। ଇଆଡ଼େ ଇଟା ଶୀତଲ ଖଞ୍ଜା ପିଞ୍ଜା ସବୁ ଆରମ୍ଭ କରବେ ଇହାଦେ। ସେଥିର୍ଲାଗି ଆମେ ଇଆଡ଼େ ଇଟା ବସିଛୁଁ, ଛିଆଁ ଟୁଆଁ କିଛି ବି ନାଇଁ କରବାର୍। ସବୁ ବାଲ୍ ମାନେ ଫୁର୍ ଫୁର୍ ଉଡୁଛେ। ଆଜ ତେଲ୍ ନି ମାଖି? ମୁଇଁ ମାଖିଦେଲି ତେଲ୍ ତୁଲା। ତେଲ୍ ଟିକେ ଆଜ ମାଖି। ତେଲ୍ ତୁଲା ଶାନ୍ତି ଲାଗଲା। ସବୁ ଖାଇଲେ ଆଇସ୍କ୍ରିମ୍ ମିଲବା। କୋଲ୍ଡ ଡ୍ରିଙ୍କସ୍ ବି ଦେବେ। କଦଳୀ ଭଲଟା। କାଁ କରବୁ, ଖାଇବୁ କେଁ? କଣ ଏଟା? ବେଡ଼ ଗୁଟେ ମଗେଇ ଦଉଛେ ନା, କାଲି। ଆମର ବେବି ଗୁଟେ ଜନ୍ମ କରିছে ତ। ପେଟ୍ କେନ୍ତା ମସ୍ତ ଜୁଗଲୁ ଜୁଗଲୁ କରୁଛେ। ତାକୁ ଦେଖ। ତ ଦେଖୁନ୍, ଇହାଦେ ନିକେ ରନ୍ଧା ଘର୍ ସଫା କରୁଛେଁ ଏଇଟା। ଆଉ ଯାହା ଯାହା ବି ଖୁରିଗିନା ସବୁ ଥିଲା, ଯେନ୍ଟା ମାଜବାର୍ ଲାଗି ସବୁ ବାହାର ବୁହୁରି କରିଦେଲିନ। ଆଉ ଏଇଟା ମାନେ ସବୁ କେନ୍ତା ଅବସ୍ଥା ହେଇକିରି ପଡ଼ିଥିଲା ଦେଖୁନ୍ ରନ୍ଧା ଘର୍। ଆଉ ଏଇଟା ଏଇ ଯେନ୍ କେଭର୍ ଏଇଟା ଗାଁଠିଆ, କେଭର୍ ସେଓ ସବୁ ଥିଲା। ଆଉ ରଖିଦେଇଥା ବେଟା। ଗିନାରେ ଦେମି ର। ଆଉ ଏଇଟା କେନ୍ତା ଅବସ୍ଥା ହେଇକରି ଅଛି, ଏଇଟା କାଲି ଭୁଜା ଭୁଜି ସବୁ ଫିକ୍ମୁ ସବୁ। ଆଉ ଏଇଟା ମାନେ ସବୁ ନାଇଁ, ଗିନାରେ ଦେମି ଆ। ବେଲେ ଗ୍ରାଇଣ୍ଡର ପତର ବି ସବୁ ଦେଖୁନ୍ ପୁଛା ପୁଛି କରିଦେଲିନ। ନୂଆଖାଇ ତକ୍ ଆର୍ ୟୁଜ୍ ନାଇଁ କରୁନ, ବେଲେ ପଟିଯିବା। ଆଉ ଇହାଦେ ତ ରନ୍ଧା ବଢ଼ା ଆମର୍ କିଛି ବି ନାଇଁନ ଇହାଦେ 2-4 ଦିନ। ଆଉ ଆମର୍ କାମ୍ ସରବା, 2-3 ଦିନ ଯିବା, ତାପରେ ଆମର୍ ନୂଆଖାଇ ଅଛି। ବେଲେ ଦୁହି କାମ୍ ଥରେକେ ପଟିଯିବା। ଏଇଟା ମାନେ ବି ସବୁ ଡବା ମାନେ ଯେନ୍ଟା ମାନେ ଭଲଟା ମାନେ ପୁଛି ପୁଛାକେ ସବୁ ରଖଲିନ। ଆଉ ତେଲ୍ ଡବା ଡୁବି ସବୁ ଯାହା ଯାହା ଥିଲା ସବୁ ଏଇଟା ଆଉ ସବୁ ଏଇଟା ବାହାର କରିଦେଇଛେଁ। ଖୁରି ଗିନା ପତର, ନୁନ୍ ଡବା ମାନେ ଦେଖୁନ୍, ତିନିଟା ଡବାରେ ନୁନ୍ ଥିଲା। ଏ ନୁନ୍ ମାନେ ଲଟକା ହେସି, ମାନେ ନୁନ୍ ମାନେ ଏତ୍କି ଏଇଟା ସବୁ ଫିକ୍ମି। ଆଉ ଏଇଟା ଗୋଟେ ଖାଇବାରେ ବ୍ୟସ୍ତ ଖାଲି। ଆଉ ଘରର ଅବସ୍ଥା। ଫିର୍ କେ ସସ୍ ପକେଇଦେଲା, ଆମେ ପୁଛିଥିଲି ସଫା କରି ହେଲା। ଯା, ଯାହା କରୁଛୁ କର, ଆଉ ନି ପାରେନ। ଘରର ଅବସ୍ଥା ଟିକେ। ନୂଆଖାଇର କାମ୍ ଟିକେ ଦେଖୁନ୍, କେନ୍ତା କାମ୍ ଚାଲିଛେ ଯେ। ଇଟା ଏଇନେ ଏତେ କପଡ଼ା, ଇଟା ମାନେ ଇ ବକ୍ସ ମାନେ ସବୁ କାଲି ସବୁ ମାଜମି ସକାଲୁ, ସବୁ ଧୋଇମି ବୋଲିକି ସବୁ ଖୁରି ଗିନା ବୋଲଛେଁ, ସବୁ କପଡ଼ା ଲତା ସବୁ ଅଲଗାମି, ମାମୁନ୍ରଟା ସବୁ ଅଛେ ହେଟା, ଆର୍ ସବୁ କାଚମି। ଆର୍ ଘରର ଅବସ୍ଥା ଟିକେ ଦେଖୁନ୍। ଇଟା ତାର ବହି ପତର, ଇଟା ମାନେ ଏଇ ଡାଇନିଂ ଟେବୁଲର ଅବସ୍ଥା, ପର୍ଦା ପୁର୍ଦି ସବୁ ଖୋଲା ହେଇଛେ, ସବୁ ପୁରା ଚିଡ଼ିଆଖାନା ଭଲିଆ ହେଇଛେ। ଚିଡ଼ିଆଖାନା ତ ସଫା ସୁତର ହେଲେ ଥିବା। ଏଟା ଗୋଟେ ଖାଲି ଖାଇମି ଖାଇମି ହେଇଯାଇଛେ, ଆନିକରି ସେଓ ଆନିକରି ଏନ୍ତା କରିଛେ ଏର ଅବସ୍ଥା। ରନ୍ଧା ଘର ସଫା ଅଧା କରିଛେ, ରନ୍ଧା ଘର ସଫା କରମି, ତାପରେ ବାକି କଥାବାର୍ତ୍ତା। ବସ୍ ଟିକେ ବସ୍, ମୁଁ କରମି ନ, ଏଇଟା ଏତିକି କରିଦେମି ନ, ଯା। ଆଉ ଏଇଟା ଚାଲିଛେ, 2 ଘଣ୍ଟା ହେଲାନ ଦୁଇ ମା ଝି ଲାଗି ପାଟି କରି ଏଇଟା ଘର ଧୋଉଛୁଁ। ଆଉ ଯେତେ ପୁଛଲେ ବି ନିକେ ଘର ଟିକେ ନୂଆଖାଇ ବେଲେ ନି ଧୋଇଲେ ନିକେ ଭଲ୍ ନି ଲାଗେ ସତେ। ହେଲେ ଇ ସଫା ମାନେ ସବୁ ପୁଛବାର ଅଛେ ସବୁ ଏଇଟା। ଆଉ ଯେତେ ବି ପର୍ଦା, ଏଇ ଯେନ୍ କଭର ମାନେ ସବୁ ଥିଲା, ସବୁ ତ କାଚବାର୍ ଲାଗି ଦେଇ ଦେଇଛୁଁ। ଆଉ ଖାଲି ସବୁ ଘର ଦୁଆର ସବୁ ସାରଲୁନ। ମହାପୁରୁ ଘର ତ ଉପରେ ପହଲା ସାରି ଦେଇଥିଲି, ଆଉ ଯେନ୍ କପଡ଼ା ମାନେ କାଚିକରି ଆନଲାଟା ମାନେ ଉପରେ ସବୁ ହେଟା ଛିଁବାର୍ ନି, ଉପରେ ସବୁ ହେଟା ଅଛେ। ଆଉ ହେଟା ସବୁ ପର୍ଦା ମାନେ ବି ସବୁ ହେଟା। ଆଉ ଏଇ ଡାଇନିଂ ଟେବୁଲ୍ ଟିକେ ସଫା କରମି, ଏଇଟା ମାନେ ଫିକା ଫୁକି କରବାର ଅଛେ ଆଜି ସବୁ, ଏଇ ଭୁଜା ଭୁଜି ଯାହା ଯାହା ଅଛେ ସବୁ। ଏଇଟା ଡ୍ରଇଂ ରୁମ୍ ଦେଖୁନ୍, ଡ୍ରଇଂ ରୁମ୍ ବୋଲଛେ। ଏ ଲାଇନ୍ ନେନ। ଏ ସବୁ ଧୋଇଛୁଁ, ଧୋଇଦେଲେ ପୁରା ସଫା। ଆଉ ଏଇ ବେଡସିଟ୍, ଆଉ ଏଇଟା ଡ୍ରେସ୍ ଦୁଇ ସାର୍ ଅଛେ, ମାମୁନ୍ରଟା ଆର୍ ଇଶାରଟା, ଆଜି ଯେନ୍ଟା ପିନ୍ଧିବେ। ଆଉ ତାପରେ ଏଇଟା କାଲିକେ ଦଶା ଅଛେ, କାଲି ସବୁ ଟୋଟାଲ୍ ସବୁ ଦିଆହେବା ବେଡସିଟ୍ ଫେଡସିଟ୍ ସବୁ। ମାନେ ଏଇ ଦିନଟେ ଏଇଟା ଥିବା। ଆଉ ବେଡରୁମ୍ ବି ସରଲାନ, କିଚେନ୍ ବି ସରଲାନ। କିଚେନ୍ ତ ଅଧା କାଲି କରିଥିଲି, ଆଉ ଅଧା ଆଜି। ଆଜି ଯାହା ଯାହା ଡବା ଡବି ସବୁ ମାଜି ମୁଜା କରି ପୁରା ଘର ଦୁଆର ରେଡ଼ି। ଆଉ ଛୁଟିଆ ମୁଟିଆ କାମ, ଫ୍ରିଜ୍ ବି ଆଜି ସଫା କରିଦେଲି, ଫ୍ରିଜ୍ ବି ସଫା କରିଦେଲି ସବୁ। ବେଡରୁମ୍ ବି ସଫା, ପର୍ଦା ମାନେ ସବୁ। ଏଟା ସବୁ ସଫା।